ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଏଇଟା ମୁଇଁ ବ୍ରଶ ବ୍ରଶ କରିକରି ଦେଖୁନ୍ ହେଇଗଲି ନ ରେଡି। ଆଉ ଇନ କେତେ ଥଣ୍ଡା ଲାଗୁଛେ ଆମର ବୁଆଗୁ ନେ କୁହୁନ। ଆଉ ହେନ ଯେନ ଥିଲୁ ଆମେ ବିଲାସପୁର ଯାଇଥିଲୁ, ଘରେ ତ ଘରେ, ବାହାରେ ବି ଥଣ୍ଡା ନାଇଁ ଲାଗୁଥେ, ବିଲକୁଲ ଥଣ୍ଡା ନାଇଁ ଲାଗୁଥେ। ମୁଇଁ ତ ହେନ୍ତା ବିନା ସଲ୍ ସ୍ୱେଟର ଥି ବୁଲୁଥିଲି। ତ ଏଇଟା ନିନିକେ ଧରେଇ ଦେଇଛେ ତାର୍ ନାନା ଗୁଟେକେ। ଆଉ କିଚେନ୍ କେ ଆଇଲି ବେଲେ ଏଇଟା ଆମର ମଝିଆ ନିନି ଦେଖୁନ୍ ବରା ପକଡ଼ି ଛାନୁଛନ୍, ଆଲୁ ବରା, ବାଇଗନ ବରା, ଉଇଲ୍ ବରା, ଉଇଲ୍ ପକଡ଼ି, କାଣା ବୋଲସନ୍ କି, ଏଟା ସବୁଟା ପୁରା ଗଞ୍ଜେ ଛାନି ଦେଲେ ନ। ଆଉ ଏଇଟା ଆଲୁ ବରା ଆଉ ଉଇଲ୍ ଶାଗର ପକଡ଼ି ଛାନୁଥିଲେ ତେଲ୍। ବେଲେ ହେ ଗଞ୍ଜରଟା ଯେନ୍ ବନା ହେଇଛେ, ଏଟା ଦିଦି ବନେଇଛନ୍। ବନେଇ ସାରିଲେନ ବେଲେ ମୋର୍ ଜେଠାନ୍ ସକାଲୁ ଉଠିକିରି ନାସ୍ତା ରୁଟି ହଉ, ଜାଣା ବି ହଉ, ପୁହା ହଉ କି ନି, ତାପରେ ବନେଇ ଦେସନ୍ ନିନି ଛୁଆର୍ ଲାଗି। ତ ମୁଇଁ ନାଇଁ ଉଠେ, 7:30, 8 ହେଲେ ଯେ ଉଠସି। ଆମର ଇନ ବହୁତ ଥଣ୍ଡା ଅଛେ। ତ ଏଇଟା ଚାହା ଟିକେ ଆଉ ଚଟନି ଟିକେ ସାଙ୍ଗେ ଆନି ପକେଇଛେଁ ବାଇଗନ ବରା। ମତେ ବହୁତ ବଢ଼ିଆ ଲାଗ୍ସି। ଆଲୁ ବରା ବହୁତ କମ୍ ଖାଏସି, ବାଇଗନ ବରା ମୁଇଁ ଜହ ଖାଏସି। ତ ମଜା ଆସିଗଲା ଆଜିର ନାସ୍ତା। ଆଉ ଇଆଡ଼େ ଦେଖୁନ୍, ଏଇଟା ଗ୍ୟାସ୍ ଥି ମୋର୍ ଶାଶ୍ ବସେଇଛନ୍ ଏଇଟା ଉଇଲ୍ ଶାଗ୍, ଆଲୁ ବାଇଗନ ଦେଇକି ବସେନ, ସରି, ବାଇଗନ ପତାଲି ଦେଇକରି ରାନ୍ଧୁଛନ୍। ଆଉ ହାଡ଼େ ବସେଇଛନ୍ ଦାଏଲ୍ ଆଉ ଚୁଲ୍ହିଟା ବସେଇ ଦେଇଛନ୍ ଭାତ୍ ପାଏନ୍। ଆଉ ଏଇଟା ଦେଖୁନ୍, ନନୀକେ ମୁଇଁ 9ରୁ 10 ବଜା ଭିତରେ ଜାଣା ହଉ ଟିକେ ଖୁଆସି। ତ ଆଜକା ଏଇଟା ନନୀକେ ଖୁଉଛେଁ ମୁଇଁ ମଡ଼ିଆ, ଏଇଟା ବୁତରେଇଥିଲି ରାତି ବାଟିକିରି, ହେଟାକେ ଖୁଉଛେଁ। ବେଲେ କାଏଁ ଯେ ବେଲେ ହେନ ଗରମ ପାଏନ୍ 2 ଦିନ ଗୁଧେଇ ଦେଲି କିନି, ବେଲେ ନନୀର ପେଟ୍ ଜଲ୍ଦି ଗରମ ହେଇଯାଏସି। ହେଥିର ଲାଗି ଇହାଦେ ତ ଖାଇଲାନ, ତାପରେ ମଡ଼ିଆକେ ହେଥିର ଲାଗି ବାଟିଛେଁ ଆଉ ବନେଇକରି 2 ଚାମଚ ବାଗିର୍ ଖୁଏଇ ଦଉଛେଁ, ଜହତେ ନାଇଁ ଖୁଆଁ। ଆଉ ଏଇଟା ଦୁଇପହରେ 2:30 ବଜା ଆଡ଼େ ପାଏନ୍ ଆସ୍ଲା ଯେ, ଯେତ୍କି ବି କପଡ଼ା ଧରିକରି ଯାଇଥିଲୁ, ଗାଁ ଯାଇଥିଲୁ, ଏଇଟା ସବୁ ମୁଇଁ ଜାକି ଦେଇଥିଲି ଗାଧଲା ବେଲେ ସରଫ ଦେଇକରି। ତ ଇହାଦେ ଏଇଟା ଓଖଲେଇ।